ହ୍ୟାଲୋ ଫ୍ରେଣ୍ଡସ୍, ଜୁହାର ସମସ୍ତଙ୍କୁ। ସ୍ୱାଗତ କରୁଛେଁ ଗୁଟେ ଅଡ଼ତଡ଼ିଆ ଭିଡିଓକେ। କାଁ ହେଲେ କି ବହୁତ ଯାତାଣ କହବାର୍ କେ ଯାଉଛେଁ ଇ ଭିଡିଓରେ। ଆଉ ମୁଇଁ ଇଟା ବି ଜାନିଛେଁ ଇ ଭିଡିଓର ବେଶୀ ଭ୍ୟୁ ନାଇଁ ଯାଏ, କିନ୍ତୁ 10-15ଟା ଭ୍ୟୁ ଗଲେ ବି ମୋର୍ ଇ ଭିଡିଓ ସାର୍ଥକ ହେଲା ବୋଲିକିରି ମୁଇଁ ଭାବମି। କାଁ ହେଲେ କି କୌଣସି ଗୁଟେ ଟୁକେଲ୍ "मैं कैसी लग रही हूँ" ବୋଲିକିରି ତାର୍ ଭିଡିଓ ନାଇଁ ଦେଖାବାର୍। ଆଉ ଇ ଭିଡିଓ ଗୁଟେ ମାନେ ଯାତେ ହସାନ ନବ ଭିଡିଓ ନୁହେଁ, ସେ ବହୁତ ସିରିୟସ୍ ଭିଡିଓ ଏ। ବେଲେ ଭିଡିଓର ଟପିକଟା ହଉଛେ କାଣା ଯେ କିଛି ଦିନ ପୂର୍ବରୁ ଆମର୍ ମଥୁରା ରେଲୱେ ଷ୍ଟେସନରେ ଗୁଟେ ବୃଦ୍ଧ ବ୍ୟକ୍ତିକେ ଗୁଟେ ମହିଲାଟେ ଭେଟଲେ, ଯେନ୍ ବୃଦ୍ଧ ବ୍ୟକ୍ତି କି ମାନେ ସେନୁ କହିଲେ, ସେନୁ ମାନେ ଭିକ୍ ମାଗୁଥିଲେ, "ମତେ 10 ଟଙ୍କା ଦିଅ, ମତେ 5 ଟଙ୍କା ଦିଅ, ଆଉ ମୁଇଁ ଖାଇମି କାଣା" ବୋଲିକିରି। ବେଲେ ଯେତେବେଲେ ସେ ବୃଦ୍ଧ ବ୍ୟକ୍ତିଟା ଭିକ୍ ମାଗୁଥିଲେ ଆଉ ସମ୍ବଲପୁରୀରେ ଭିକ୍ ମାଗୁଥିଲେ, ବେଲେ ସେ ମହିଲାଟା ହଉଛନ୍ ଆମର୍ ଇ ଆଡ଼ର କେନ୍ ଆଡ଼ର ପଶ୍ଚିମ ଓଡ଼ିଶାର ଆନ୍, ଯିଏ କି ଦେଖିଲେ, "ଆଉ ତମେ ସମ୍ବଲପୁରୀରେ କେନ୍ତା କହୁଛ ଆଜ୍ଞା, ଆଉ ଭିକ୍ ମାଗୁଛ?" ବୋଲିକିରି ପଚରାଲେ। ବେଲେ ସେ ବୃଦ୍ଧ ବ୍ୟକ୍ତିଟା କହିଲେ ଯେ ମୋର୍ ମାତ୍ର ତିନିଟା ଝି ଅଛନ୍, ମୋର୍ ପିଲା ନାଇନ, ଆଉ ମୁଇଁ ମୋର୍ ଗୁଟେ ଝି ଜୁଆଇଁ ଘରେ ଥିଲି, ଯେନ୍ ଝି ଜୁଆଇଁ କି ମତେ ବୃନ୍ଦାବନ ଯିମା ବୋଇଲେ ଆଉ ଆନିକିରି ଇ ରେଲୱେ ଷ୍ଟେସନରେ ଛାଡ଼ିକିରି ସେମାନେ ପଲେଇ ଗଲେ। ବେଲେ ମୋର୍ ପାଖେ ଏତ୍କି ନଲେଜ ନାଇନ ଯେ ମୁଇଁ ଘରକେ କେନ୍ତିକି ରିଟର୍ନ ଯିମି, କି ମୁଇଁ ରିଟର୍ନ ଯିବାର୍ କେ ଚାହେଁବାର୍ ବି ନାଇଁ ବୋଇଲେ ସେ। ବେଲେ ସେ ମହିଲାଟା ତାହାକୁ ଇଟା ବି କହିଲେ ଯେ ମୁଇଁ ତମର୍ ଟିକଟ କାଟି ନଉଛେଁ, ଆଉ ମୁଇଁ ଆପଣଙ୍କୁ ଚାଲୁନ୍ ମୁଇଁ ଘରୁ ଛାଡ଼ି ଆମି ବୋଇଲେ। କିନ୍ତୁ ସେ ବୃଦ୍ଧ ବ୍ୟକ୍ତିଟା ଏତେ ହତାଶ ଆଉ ଏତେ ନିରାଶ ହେଇଛନ୍ ତାକର୍ ସେ ମାନେ ଝି ଆଉ ଜୁଆଇଁର ହରକତରୁ ଯେ ସେ ବିଲକୁଲ ମୁଇଁ ଘରକେ ଆଉ କେଭେ ନାଇଁ ଯାଏ, ଏନ୍ତା ଭିକ୍ ମାଗିକିରି ମୋର୍ ଆଗାମୀ ଜୀବନ ଯାହା ରହେଲା, ମୁଇଁ ଭିକ୍ ମାଗିକିରି କଟାମି, ମୋର୍ ଭାଗ୍ୟ ଏଇଟା ଲେଖା ହେଇଛେ ବୋଲିକିରି ସେ କହୁଛନ୍, ଯେତ୍କି ସେ ନିରାଶ ହେଇଛନ୍। ବେଲେ ମାତ୍ର କିଛି 10-12 ସେକେଣ୍ଡର ମୁଇଁ ସେ କ୍ଲିପଟା ଦେଖେଇ ନଉଛେଁ, ଇଟା ସେ କ୍ଲିପ୍ ଏ। 80 ସାଲ ହେଲାନ। ଓହୋ, ଆଚ୍ଛା। ତୁମର ନାଁ କାଣା? ତୁମର ନାଁ କାଣା? ମୁକେଶ କୁମାର। ମୁକେଶ କୁମାର। ଆଉ ତୁମର ଝିଅ ଜୋଇଁ ଆଣିକି ଇନେ ଛାଡ଼ିଦେଲେ? ହଁ। ପୁଅ ନିନ? ନା। ଆଚ୍ଛା। କିଛି କହେବାର୍ ଲାଗି ଚାହେବ କେଁ ତୁମର ସସରାକେ? ମୋର୍ ଭାଗରେ ଯେନ୍ଟା ଲେଖା ହେଇଛେ ସେଟା। ନା। ସମ୍ବଲପୁର ଯିବାକୁ ଚାହୁଁନ? ନା। ନାଇଁ, ନହେଲେ ଆମେ ଟିକେଟ କରିଦେବୁ, ତୁମେ ଯିବ। ନାଇଁ ଯାଏ ମୁଇଁ। ବାରବାର ଯିବି। ମା ସମଲେଶ୍ୱରୀ ଅଛେ। ମୁଇଁ ଅସତ୍ କହୁଛେ ବେଲେ କହ। ସମ୍ବଲପୁରର କୋଉ ଜାଗା ଘର? ସମ୍ବଲପୁରର କୋଉ ଜାଗା ଘର? ମାରୱାଡ଼ି ପାଡ଼ା। ମାରୱାଡ଼ି ପାଡ଼ା, ପୁରା ସମ୍ବଲପୁରରେ। ହଉ। କେଶୁଆ ପାଡ଼ା, ମାରୱାଡ଼ି ପାଡ଼ା, ନନ୍ଦ ପାଡ଼ା, କସୁଆ ପାଡ଼ା, ଗୋଲ ବଜାର, ପୁରା ରାଜା, ମୁଇଁ ଅସତ୍ କହୁଛେ ବେଲେ କହ। ତାରପରେ ଆପଣମାନେ କ୍ଲିପ୍ ଦେଖିଲେ, କ୍ଲିପ୍‌ରେ କ୍ଲିୟର ସେ ବୃଦ୍ଧ ବ୍ୟକ୍ତିଟା କହୁଛନ୍। ବେଲେ ଏତ୍କି ଦୂର ତକ୍ ତ ଆପଣମାନେ ସମସ୍ତେ ଦେଖିଛନ୍ ଇ କ୍ଲିପ୍, ଆପଣଙ୍କର ବି ଫେସବୁକରେ, ୟୁଟ୍ୟୁବରେ ସବୁଥି ଆଇଥିବା। ଆଉ ଇଟା ହେଲାନ 5-6 ଦିନ ପୂର୍ବର ଘଟଣା ଏ, ଆପଣମାନେ ସମସ୍ତେ ଜାନିଛନ୍। କିନ୍ତୁ ମୁଇଁ ଇ ଭିଡିଓ, ଇ କାହାନୀ ଆପଣଙ୍କୁ ଦେଖାବାର୍ ଲାଗି ନାଇଁ ଚାହେଁବାର୍। ଆକ୍ଚୁଆଲ କଥାଟା ମୁଇଁ ଇଟା କହେବାର୍ କି ଚାହୁଁଛେଁ ଯେ ସେ ବୃଦ୍ଧ ବ୍ୟକ୍ତିର ତିନିଟା ଝିଅ ଥିଲେ, ତାର ପୁଅ ନାଇଁ ଥାଇ। କିନ୍ତୁ ବହୁତ ଲୋକ୍ ସମାଜରେ ଇହାଦେ ବି ଡାୟଲଗ ମାରସନ୍, ଇହାଦେ ବି ଆମକୁ କେତେ ଲୋକ୍ ସୋନାଲା ମିତାର କହେସନ୍, ସେତକର ତ ମୁଇଁ କାହାରି ନାଁ ନା ଧରେ। ଆପଣମାନେ ବି ଶୁନୁଥିବେ, ପାଞ୍ଚ ଲୋକର ଆଗାଡ଼େ ହେନ୍ତାଟା ଥିସନ୍ କେତେଟା, କହୁଥିସନ୍ ଯେ ପିଲାମାନେ ମା ବୁଆକେ ନାଇଁ ପଚରାନ୍, କିନ୍ତୁ ଟୁକେଲ୍ ମାନେ ଜୀବନ ଥିବାର୍ ତକ୍ ମା ବୁଆକେ ପଚରାସନ୍ ବୋଲିକିରି। ବେଲେ ମୋର୍ କହେବାର୍ ମାନେ ହେମାନେ ତ ତିନିଟା ଟୁକେଲ୍ ହିଁ ଆନ୍, ଆଉ ତାର୍ ତ ପିଲା ନାଇଁ ଥାଇ। ବେଲେ ସେ ଯେନ୍ ଗୁଟେ ଝି ଜୁଆଇଁ ଛାଡ଼ିକିରି ଯେନ୍ ତାହାକୁ ଆଇଲେ, ସେଠି ସେ ଗୁଟେ ଝି ଜୁଆଇଁ ଖାଲି ଛାଡ଼ିକିରି ନା ଆସି, ନିଶ୍ଚୟ ସେ ଝିଅଟା ତାର୍ ବାକି ଦୁହି ବହେନ୍ ମାନକର୍ ସାଙ୍ଗେ ବି କଥା ହେଇଥିବା, ଆଉ ମୁଇଁ ଛାଡ଼ିକିରି ଆଉଛେଁ ବୋଲିକିରି କହିଥିବା। ବେଲେ ସେମାନେ ତ ତିନିଟା ଝି ଆନ୍, ସେମାନେ କେନ୍ତା ଏନ୍ତା ହରକତ କଲେ? ମୋର୍ କହେବାର୍ ମାନେ କିହେ ବି ଇଟା ନା ଭାବବେ ଯେ ମୋର୍ ଖାଲି ପୁଅ ଗୁଟେ ଅଛେ କି ମୋର୍ ପୁଅ ଦୁଇଟା ଅଛନ୍ ଯେ ମୁଇଁ ଭବିଷ୍ୟତରେ ସୁଖେ ରହେମି, ସେମାନେ ମତେ ନା ଛାଡ଼ନ୍, କି କିଏ ଇଟା ବି ନା ଭାବବେ ଯେ ମୋର୍ ଝି ଦୁଇଟା ଅଛନ୍ ଯେ ମତେ ସେମାନେ ସବୁଦିନ ପଚରାବେ ଆଉ ମୁଇଁ ସୁଖେ ରହେମି, ମତେ ସେମାନେ କେଭେ ନା ଛାଡ଼ନ୍ ବୋଲିକିରି। ଜଣେ ଛୁଆ ବେଲେ କେନ୍ତା ଅଛେ ଆଉ ସେ ବଡ଼ ହେଲେ କେନ୍ତା ହେବା, ତାର୍ ମେଣ୍ଟାଲିଟି କେନ୍ତା ଚେଞ୍ଜ ହେବା, ହେଟା ତାର୍ ମାନସିକତା ଉପରେ ଡିପେଣ୍ଡ କରୁଛେ। ସେ କେନ୍ ଜାଗାରେ ରହେବା, କେନ୍ତା ସାଙ୍ଗ ସରସା କରବା, କେନ୍ତା ପରିବେଶରେ ରହେବା, କାଣା ଶିଖବା, ସେଟା ଗୁଟେ ଛୁଆଟେ 12-13 ବରଷ ହେଲା ବେଲକେ କି 5-7 ବରଷ ହେଇଥିଲା ବେଲକେ ଆମେ କେଭେ ପ୍ରେଡିକ୍ସନ ନାଇଁ କରିପାରୁ। ଆଉ ଛୋଟ ଛୁଆ ଥିଲା ବେଲକେ ତାହାକେ ନେଇକିରି କମେଣ୍ଟ କରବାରଟା କି ନାଇଁ, ପିଲା ଛୁଆମାନେ ତ ବଡ଼ ହେଲେ ମା ବୁଆ ମାନକୁ ଲାତ ମାରସନ୍, ଟୁକେଲ ଛୁଆମାନେ ବରଂ ସବୁଦିନ ପଚରାସନ୍ ବିହା ହେଇକିରି ଗଲେ ବି, ଇ ସବୁ କହେବାରଟା ମାନେ ପୁରା ମୂର୍ଖାମି ଚିନ୍ତାଧାରା ଏ। ଯଦି ହେନ୍ତା ହଉଥିତା ବେଲେ ଆଜ୍ ଇ ବୃଦ୍ଧ ବ୍ୟକ୍ତିର ଅବସ୍ଥା ଏନ୍ତା ନାଇଁ ହେତା। ଆଉ ଇ ଗୁଟେ ବୃଦ୍ଧ ବ୍ୟକ୍ତିର ଭିଡିଓ ଭାଇରାଲ ହେଲା ବୋଲିକିରି ଆମେ ସମସ୍ତେ ଜାନଲା, ଏନ୍ତା ଆଉ ବି ହଜାରେ କେସ୍ ଥିବା, ଯେନ୍ ମାନଙ୍କର କି ଖାଲି ଝି ଥିବେ, ଆଉ ସେ ଝି ମାନେ ଏନ୍ତା ତାହାକୁ ଘରୁ ନିକରେଇଥିବେ। ବେଲେ ମୋର୍ ମାନେ କାହାରିର୍ ପିଲା ଯୁଡ଼େ ଅଛନ୍ ଯେ ସେ ପିଲା ଯୁଡ଼େ ଖରାପ ନାଇଁ ହନ୍, କି କାହାରିର୍ ଟୁକେଲ୍ ଯୁଡ଼େ ଅଛନ୍ ଯେ ସେମାନେ ବଡ଼ ହେଲେ ସେମାନେ ମା ବୁଆକେ ନାଇଁ ନିକରାନ୍, ହେନ୍ତା କିଛି ମାନେ ନାଇଁନ। କାହାକେ ନାଇଁ କହେବାର୍ କଥା, ପିଲା ହଉ, ଟୁକେଲ୍ ହଉ, ଯାହାକେ ଭଗବାନ ଯେନ୍ଟା ଦେଲା, ଆମେ କେନ୍ତା ଶିକ୍ଷା ଦଉଛୁଁ, କେନ୍ତା ସଂସ୍କାର ଦଉଛୁଁ, ସେଥିର୍ ଉପରେ ଡିପେଣ୍ଡ କରୁଛେ ଯେ ଆଗକେ ଯାଇକିରି ସେମାନେ ତାକର୍ ବ୍ୟବହାର କେନ୍ତା ହେବା, କେନ୍ତା ପରିବର୍ତ୍ତନ ହେବେ ସେମାନେ ଯେ। ଆଉ ପିଲାମାନେ ଅଛନ୍ ଯେ ସେମାନେ କିଛି ନାଇଁ କରନ୍, ହେନ୍ତା କିଛି ମାନେ ନୁହେଁ ସେ। କାଲକେ ବାହାରେ ରହେବେ, ଅଲଗା ଲୋକର୍ନୁ ଶିଖିବେ, ଅଲଗା ଲୋକର୍ ମାନେ ସାଙ୍ଗ ସରସା ହେବେ, କାଣା ତାକର୍ ମେଣ୍ଟାଲିଟି ହେବା ଯେ କିଏ ଜାନିଛେ। ବେଲେ ବହୁତ ଲୋକ୍ ମୁଇଁ ଡାୟଲଗ ଶୁନିଛେଁ, ମାନେ ସୁନାଲା ମିତାର, ଟାଞ୍ଚଲା ମିତାର କେତେ ଲୋକ୍ କହେସନ୍ ବଲିକିରି ମୁଇଁ ଇ କଥା ଆଜକା ଇ ଭିଡିଓରେ କହୁଛେଁ। ବେଲେ ଟୁକେଲ୍ ଜନମ୍ କରିକିରି ବି କିଛି ତାର୍ ମାନେ ବଢ଼େ ମାନେ କିହେ ତୀର୍ ନା ମାରି, କି ପିଲା ଜନମ୍ କରିକିରି ବି କିହେ ନା ଭାବବାର୍ କଥା ଯେ ମୋର୍ ପିଲା ଅଛନ୍ ଯେ ମୁଇଁ ବହୁତ ଲକି ଆଏ ବୋଲିକିରି। ଲକି ଅନଲକିର କିଛି କଥା ନାଇଁନ, କି ପିଲା କି ଟୁକେଲର ବି କିଛି ଇଥିର୍ କଥା ନାଇଁନ। ଇଥୁ କଥା ହଉଛେ ଯେ ବଡ଼ ହେଲା ପରେ ଜଣକର ମାନସିକତା କେନ୍ତା ପରିବର୍ତ୍ତନ ହଉଛେ ଯେ ପିଲା ହଉ ଅବା ଟୁକେଲ ହଉ, ଯାହାକେ ଭଗବାନ ପିଲା ଦଉଛେ ବି ସେ ଲକି ଏ, ଯାହାକେ ଟୁକେଲ ଦଉଛେ ବି ସେ ଲକି ଏ। କିଛି ହେନ୍ତା କହେବାର୍ ନାଇଁନ ଯେ ଜଣକର ଟୁକେଲ ଅଛେ ଯେ ବାବୁ ତୋର୍ ଟୁକେଲ ହେଲା, ମାନେ ପିଲା ନାଇଁନ, ମୋର୍ନୁ ପିଲା ଅଛେ ବୋଲିକିରି। ମୋର୍ ଇ ଭିଡିଓରେ କହେବାର୍ ମାନେ ବେଶୀ ଲମ୍ବା ନା କହେ। ଆଉ ଦେଖଲେ ଆପଣମାନେ ଯେ ବୃଦ୍ଧ ବ୍ୟକ୍ତିଟା କେନ୍ତା ସେ ମଥୁରା ରେଲୱେ ଷ୍ଟେସନରେ କେତେ ହତାଶ ହେଇକିରି ଅଛନ୍। ଆଉ ଇ ଭିଡିଓରେ ମୁଇଁ ସେ ମହିଲାକେ ଧନ୍ୟବାଦ ବି ଦେବାର୍କେ ଚାହେମି, ଯେନ୍ ମହିଲାଟା ମାନେ ସେ ତାକର ଭିଡିଓ ବନେଇକିରି ଭାଇରାଲ କଲେ। ହେଇଥାଇପାରେ କାଲକେ ତାହାକୁ ସୁବିଧା କରିକିରି ତାର ଝି ମାନକର ମନେ ବି ପଡ଼ବା, ଯେନ୍ ତିନିଟା ଝି ସେ ତାକୁ ଛାଡ଼ି ଯାଇଛନ୍, ସେମାନେ ପଶ୍ଚାତାପ ବି କରବେ ଆଉ ତାହାକୁ ଯାଇକିରି ଆନବେ। କିଛି ତ ଫାଇଦା ସେ ଇ ଭିଡିଓରୁ ପହଞ୍ଚିଲା ସେ ବୃଦ୍ଧ ବ୍ୟକ୍ତିକେ, ସେଥିର୍ ଲାଗି ସେ ମହିଲାର ନାଁ ତ ମୁଇଁ ନାଇଁ ଜାନି, କିନ୍ତୁ ତାହାକୁ ନାଁ ନାଇଁ ଜାନିଥିଲେ ବି ମୋର୍ ତରଫରୁ ଧନ୍ୟବାଦ। ଭିଡିଓରେ ଏତ୍କି, ପୁଣି ଦେଖା ହେମା କୌଣସି ଗୁଟେ ନୂଆ ଭିଡିଓରେ, ଗୁଟେ ନୂଆ ଟପିକରେ। ସମସ୍ତଙ୍କୁ ମୋର୍ ହୃଦୟ ଭିତରୁ ନମସ୍କାର। ଜୟ ହିନ୍ଦ, ବନ୍ଦେ ମାତରମ୍।